ରମେଶ। ବସ୍ତାନେ ଭରି ହେଲା, କାଣା ଗୋଟେ ଖୋଜୁଛେ ଲଭଲି ଏଇଟା। ଦେଶୀ ଯୁଗାଡ଼। ଆଗେ ତା ଥୁତନା, ୟୁଆ। So hello friends, welcome to my YouTube channel. ଆଜି ମୁଇଁ ଯିବା ଆଜି କବାଡ଼ା କରି, ତ ସେଥିର୍ ଲାଗି ଟିକେ ଦେଖମା ଘରେ କାଣା କରୁଛନ୍। ଆସେ ରିକି। ଏଇଟା ଆମର ନନି ଲଭଲି। ସକାଲୁ କାଣା ଗୋଟେ କାଜେ ମାର ଲାଗୁଛେ। ରମେଶ ବେଟା ଜୁଏ ଫୁକୁଛେ, ଜୁଏ ଫୁକୁଛେ, ଚା ବନଉଛେ, ଚା ପିବାକେ। ରମେଶ। ହଁ। ଏ ଗିନା ରଖିଛେ ଚା ପିବାକେ, ଲିଆ ରଖିଛେ ସେଟା। ଆଚ୍ଛା, ଚା ବସାଲା, ଜୁଏ ଫୁକୁଛେ ବସିକରି। କାଣା ଖୋଜୁଥିଲ ବୋଲି? ବସ୍ତାନେ ଭରି ହେଲା, କାଣା ଗୋଟେ ଖୋଜୁଛେ ଲଭଲି ଏଇଟା। ହେଁ? ଓ, କୋଲଗେଟ୍ ଖୋଜୁଛେ? କୋଲଗେଟ୍ ମିଲଲା ନା। ତ ଫ୍ରେଣ୍ଡସ୍, ଚା ବନାବା ସରି ଯାଇଛେ, ରମେଶ ଚା ପିଉଛେ ହେଦେ। ଏ ବସିଛେ, କାଟି କଲୁ କି ନାଇଁ ରେ? କଲୁ ତ? ହଁ। ଏବେ ଚା ପିମା, ବୁଲୁ ବାସି ଖାଇଲାଣି। ଚା ପିଉଛୁ, ଚା ପିଇ ସାରିଲା ପରେ ଯିମୁ କବାଡ଼ କରି। ତ ଚାଲ, ଚା ପିମା ଫଟାଫଟ। ସୋ ଫ୍ରେଣ୍ଡସ୍, ଚା ପିଇବାର ସରିଲା, ଏବେ ଯାଉଛୁ ଭଟାକେ। ଫ୍ରେଣ୍ଡସ୍, ବାଦଲ କରିଛେ ଆଜି। ତ ଦେଖୁଛ, ପାଗ ବି ଖରାପ ଅଛେ ଆଜି। ପାଗ ଆକ୍ଚୁଆଲି ଦେଖିଲେ ଭଲ ଅଛେ, ହେଲେ ବର୍ଷା ବି ହେଇପାରେ, ସେନ ସମ୍ଭାବନା ବି ଜ କରି ଅଛେ। ତ ସେଥିକା ବର୍ଷା ନାଇଁ ହେଲେ ଭଲ ହେତା। ବର୍ଷା ନାଇଁ ହେଲେ କାମ ବି କରି ହେତା, କାମ ବି ଫଟାଫଟ ସରତା। ବର୍ଷା ହେଲେ ତ ଡିଷ୍ଟର୍ବ ହେଇଯିବା, କାମ ନାଇଁ ହେ। ପାଗ ବି ଏନ୍ତା ଅଛେ। ତ ଚલો, ଯିମା ଫଟାଫଟ କାମ ଷ୍ଟାର୍ଟ କର୍ମା। କପା ଗୁଡ଼ା ଷ୍ଟାର୍ଟ ହେଲା। ଦୀପା ଭାଇନା ଦେଖୁଛେ। ସୋ ଫ୍ରେଣ୍ଡସ୍, ଏବେ ତ ନାଇଁ ସରିପାରି କପା ଗୁଡ଼ା, ତ ଆର୍ ଅଛେ ତ। ସୋ ଫ୍ରେଣ୍ଡସ୍, ଘର୍ ପାଖେ ପହଞ୍ଚି ଗଲୁ। ଏବେ ଖାଇକରି ଯିମୁ। କାମ କରି ଫେର୍ ସରିଲେ 3, 3:30 ଆଡ଼କେ ପଲେଇ ଆସ୍ମୁ ଘରକେ। ସୋ ଫ୍ରେଣ୍ଡସ୍, ଘରକେ ପହଞ୍ଚି ଗଲୁ। ଗୋଡ଼ ହାତ ଧୋଇମା, ଭାତ ଭୁତା ଖାଇକରି ଫେର୍ ଥରେ ଯିମା କାମ କରି। ତ ଚାଲ, ଫଟାଫଟ ଗୋଡ଼ ହାତ ଧୋଇଦଉ। ଫ୍ରେଣ୍ଡସ୍, ହାତ ଗୋଡ଼ ଧୋଇଦେନୁ ବଢ଼ିଆ କରି। ହାତ ଗୋଡ଼ ଧୋଇବା ସରିଲା, ଖାଇଯିମା। ଦେଖମା କାଁ ତ ରାନ୍ଧା ହେଇଛେ। ହଲ୍ ଆନଲା ଦୀପ ଭାଇ, ଏବେ ନଙ୍ଗଲ ଫାନ୍ଦବା। ତ, ତ, ତ। ଆରେ! ଏ ବଲା। ତ, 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 ତ। ସୋ ଫ୍ରେଣ୍ଡସ୍, ନଙ୍ଗଲ ଧରିଛନ୍, ଦୀପ ଭାଇ ନଙ୍ଗଲ ଧରିଛନ୍। ଦେଖୁଛ, ହସି ହସି କେନ୍ତା ହସୁଛନ୍ ଦେଖ। ଚାଲିଛେ, ଆମ ହୁଡ଼ା ଦିଆ ଚାଲିଛେ। ଗରିବ ଲୋକଟା ଦେଖ, ଦେଶୀ ଯୁଗାଡ଼। ସୋ ଫ୍ରେଣ୍ଡସ୍, କପା କରା ସରଲା, ଏବେ ଘରକେ ଯାଉଛୁଁ ଆମେ, ଯେନ୍ଟା କି 4, 4:30 ହେଇଥିବା। ସରିଗଲା ଏବେ, ଏବେ ଯିମା ଆମେ ଘରକେ। ଘରକେ ଗଲା ପରେ ଦେଖମା। ଭଞ୍ଜା ଜାମ କହୁଛେ ଏଇଟା, ହଁ? ଆଗେ ତା ଥୁତନା, ୱା ଥୁତନା ଧରି ଭଞ୍ଜା। ସୋ ଫ୍ରେଣ୍ଡସ୍, ଫାଇନାଲି ଘରକେ ପହଞ୍ଚି ଗନୁ। ତ ଏବେ ଟାଇମ୍ ହେଇଗଲା ନା, ଏବେ ଗାଧେଇ ଯିବାକୁ ପଡ଼ବା। ହାଁ? ହେଟା ସାବୁନ୍ ନିଆ ଯାଇକିନି ଏଇଟା ପୁରା ସରି ସୁରା କରି ପଳେଇ ଆବ। ଏଇଟା ହବନି। ଏବେ ଗାଧେଇ ଯିବାକୁ ପଡ଼ବା। ଏଇଟା ହେଲା ଆମ ଦୀପ ଭାଇ ଘର। ଦୀପ ଭାଇ ବାହାରୁଛନ୍ ଏବେ ଗାଧେଇ ଯିବାକେ। ଏଇଟା ଭଞ୍ଜା ସୁକେ ସୁକେ ବୁଲି ବୁଲୁଛେ। ମନର ମହିନା। ଏଇଟା ହେଲା ଆମର ବନ୍ଧ। ଗାଧେଇ ଆସିଛନ୍। 5 ବାଜୁଛେ ନା। ତ ଫ୍ରେଣ୍ଡ, ଆମର ଭିଡ଼ିଓ କେନ୍ତା ଲାଗବା ଟିକେ କମେଣ୍ଟ କର। ତ ଆଜି ଟାଇମ୍ ବହୁତ ହେଇଗଲାନ, ଭିଡ଼ିଓ ବି ବହୁତ ଲମ୍ବା ହେଇଯିବା। ମୋର ଭିଡ଼ିଓ କେନ୍ତା ଲାଗବା ଟିକେ କମେଣ୍ଟ କରବେ, ଭଲ ଲାଗଲେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆଜି ଲାଗି ଏତ୍କି, ଧନ୍ୟବାଦ।